ହର ହର ମହାଦେବ, ସମସ୍ତଙ୍କୁ ମୋର୍ ଜୁହାର। ମୁଇଁ ଦିବ୍ୟାରାଣୀ ସାହୁ, ଆପଣମାନଙ୍କୁ ୱେଲକମ୍ କରୁଛେଁ ଦିବ୍ୟା କିଚେନ୍‌କେ। ଆଜି ଆପଣମାନଙ୍କର ଲାଗି ନେଇକରି ଆଇଛେଁ ଗୁଟେ ନୂଆ ରେସିପି, ଦହି ବାଇଗଣ ରେସିପି। ତ ଦହି ବାଇଗଣ ରେସିପି ଲାଗି କାଣା କାଣା ଦରକାର, ତ ଚାଲୁନ୍ ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେଁ। ଦହି ବାଇଗଣ ରେସିପି ଲାଗି ଆମକୁ ଦରକାର ଗୁଟେ କଟୋରୀ ଦହି। ଦେଖୁନ୍, ଗୁଟେ କଟୋରୀ ଦହି, ଦୁଇଟା ମିଡ଼ିୟମ୍ ସାଇଜ୍‌ର ବାଇଗଣ, ଆଉ ଧନିଆ ପତର ଦୁଇ ପାଖୁଡ଼ା ନେଇଛେଁ, ଆଉ ରିଫାଇନ୍ ତେଲ୍, ଏଭରେଷ୍ଟର ଜଲଜିରା ପାଉଡ଼ର, ଏଭରେଷ୍ଟର ଚାଟ୍ ମସଲା, ଆଉ ବ୍ଲାକ୍ ସଲ୍ଟ, ସାଦା ସଲ୍ଟ, ଆଉ ଇନେ ମୁଇଁ ନେଇଛେଁ RR powder 2 ଟିସ୍ପୁନ୍, ମାନେ RR powder 2 ଚାମଚ, ହଲ୍‌ଦି ପାଉଡ଼ର ହାଫ୍ ଟିସ୍ପୁନ୍, ହାଫ୍ ଚାମଚ, ଜିରା ପାଉଡ଼ର ହାଫ୍ ଟିସ୍ପୁନ୍, ଧନିଆ powder half teaspoon, chilli powder half teaspoon, ଗରମ ମସଲା ପାଉଡ଼ର ହାଫ୍ ଟିସ୍ପୁନ୍, ଆଉ ପଞ୍ଚଫୁଟନ ହାଫ୍ ଟିସ୍ପୁନ୍। ଆଉ ଏଟା ନେଇଛେଁ କରି ପତ୍ତା, ଆମର ଯେନ୍ଟାକି ଭୁସୁଙ୍ଗା ପତ୍ର, ଆଉ ଶୁଖା ଲଙ୍କା ଦୁଇଟା, ଆଉ କଞ୍ଚା ଲଙ୍କା ଗୁଟେ। ତ ଏବେ ଚାଲୁନ୍ ଆମେ ପହେଲା ବାଇଗଣଟାକେ ଧୁଇକରି କାଟି ନେମା। ତ ଦେଖୁନ୍ ଫ୍ରେଣ୍ଡ ମାନେ, ବାଇଗଣଟାକେ ମୁଇଁ କାଟି ନେଇଛେଁ, ଧୁଇକରି ଲମ୍ବା ଲମ୍ବା କରି କାଟି ନେଇଛେଁ। ଏବେ ଇଟାକେ ଆମେ ମ୍ୟାରିନେଟ୍ କର୍ମା। ତ ଆମକୁ ମ୍ୟାରିନେଟ୍ କରବାର୍ ଲାଗି ଦରକାର, ତାର୍ ଉପରେ 2 ଚାମଚ ଯେନ୍ ନେଇଥିଲେ ଆରାରୁଟ୍ ପାଉଡ଼ର, ସେଟା ଦେଇଦେମା। 2 ଚାମଚ ଆରାରୁଟ୍ ପାଉଡ଼ର ଆଉ ହାଫ୍ ଟିସ୍ପୁନ୍ ହଲ୍‌ଦି ପାଉଡ଼ର ଯେନ୍ ନେଇଥିଲି, ସେଟା ବି ଦେଇଦେମା। ହାଫ୍ ଟିସ୍ପୁନ୍ ଜିରା ପାଉଡ଼ର, ହାଫ୍ ଟିସ୍ପୁନ୍ ଧନିଆ powder, half teaspoon chilli powder, ଆଉ ହାଫ୍ ଟିସ୍ପୁନ୍ ଗରମ ମସଲା ପାଉଡ଼ର, ଆଉ ତାର୍ ଉପରେ ଟିକେ ସାଧା ନୁନ୍। ତାକେ ଏବେ ଆମେ ଟିକେ ପାଏନ୍ ଦେଇକରି ଗୁଲେଇକରି ମ୍ୟାରିନେଟ୍ କରି କରି ରଖିଦେମା। ପାଏନ୍ ନାଇଁ ଦେଲେ ବି ଚଲବା, ବାଇଗଣ ଧୁଇଥିଲି ତ ପାଏନ୍ ସେଥିରେ ବାହାରିଥିଲା, ଅଛି ଟିକେ ଟିକେ। ଆଉ ଇଟାକେ ଆମେ ଏବେ ସାଧା ସବୁକେ ଗୁଲେଇ କରି ମ୍ୟାରିନେଟ୍ କରି କରି ରଖିଦେମା। ତାକେ ଢାପି କରି ରଖିଦେମା, ସାଇଡ଼୍ କରିଦେମା ଏଟାକେ। ଢାପି କରି ସାଇଡ଼୍ କରିଦେମା ଏଟାକେ। ଏବେ ଆମେ ଦହିଟା ରେଡ଼ି କର୍ମା। ତ ଆମେ ନେମା 1 କଟୋରୀ ଦହି। ଗୁଟେ ଗିନା ଦହି। ଆଉ ସେଥିରେ ଅଧା କଟୋରୀ ପାଏନ୍, ଗୁଟେ କଟୋରୀ ପାଏନ୍ ନେଲେ ବି ହେବା। ଗୁଟେ କଟୋରୀ ପାଏନ୍ ଟିକେ ଘାଣ୍ଟି ଦେମା। ସେଥିରେ ନେମା ଯେନ୍ ନେଇଥିଲି କଞ୍ଚା ଲଙ୍କା କାଟି କରି ନେଇଯିମା। ଆଉ ଯେନ୍ ନେଇଥିଲି ଧନିଆ ପତର, ସେଟା ବି କାଟି କରି ନେଇଯିମା। ଟିକେ ଗୁଲେଇ ଦେମା। ଆଉ ଏଥିରେ ନେମା ଜଲଜିରା ପାଉଡ଼ର। ଜଲଜିରା ପାଉଡ଼ର ହାଫ୍ ଟିସ୍ପୁନ୍, ହାଫ୍ ଟିସ୍ପୁନ୍ ଜଲଜିରା ପାଉଡ଼ର, ହାଫ୍ ଟିସ୍ପୁନ୍ ଚାଟ୍ ମସଲା ପାଉଡ଼ର, କଲା ନମକ ବି ନେଇଯିମା, ଟିକେ ବେଶୀ ଫାଡ଼ି ହେଇଯାଇଛେ, ତ ହାଫ୍ ଟିସ୍ପୁନ୍ କଲା ନମକ ନେଇଯିମା। ଟିକେ ଭଲ୍ କରି ଗୁଲେଇ ଦେମା। ଆଉ ଏଥିରେ ଆମେ ସାଧା ନୁନ୍ ବି ଟିକେ ନେଇଯିମା। ଟେଷ୍ଟର ହିସାବରେ ନୁନ୍ଟା ପକାବେ। ଆଉ ଟିକେ ପାଏନ୍ ଲାଗ୍ବା। ବେଶୀ ମୋଟା ନି କି ବେଶୀ ପତଲା ନି କରବେ। ତ ଦହିଟା ଆମର୍ ରେଡ଼ି ହେଇଗଲା। ଏବେ ଆମେ ଏଟାକେ ସାଇଡ଼୍ କରିଦେମା ଆଉ ବାଇଗଣଟା ଫ୍ରାଏ କର୍ମା। ତ ସେଥିର୍ ଲାଗି ଚୁଲାଟା ଅନ୍ କର୍ମା। ସେଥିରେ ଗୁଟେ ଫ୍ରାଏ ପ୍ୟାନ୍ ଆଉ ଏଟାକେ ଗରମ ହେବାର୍କେ ଛାଡ଼ିଦେମା। ତ ଦେଖୁନ୍ ଫ୍ରେଣ୍ଡ ମାନେ, ପ୍ୟାନ୍ଟା ଆମର୍ ଗରମ ହେଇଗଲାନ। ଏବେ ଆମେ ତାର୍ ଉପରେ 2 ଚାମଚ ତେଲ୍ ଦେମା, ବଡ଼ ଚାମଚରେ 2 ଚାମଚ, ଯେନ୍ତା ଭଲ୍ କରି ଫ୍ରାଏ ହେବା। 2 ଚାମଚ ତେଲ୍। ତେଲ୍ଟାକେ ଆମେ ଗରମ ହେଇଦେମା ପୁରା ଭଲ୍ କରି। ତ ଦେଖୁନ୍ ଫ୍ରେଣ୍ଡ ମାନେ, ତେଲ୍ଟା ଆମର୍ ପୁରା ଗରମ ହେଇଗଲାନ। ଏବେ ଯେନ୍ ଆମେ ବାଇଗଣକେ ମ୍ୟାରିନେଟ୍ କରି କରି ରଖିଥିଲା, ସେଟାକେ ଏବେ ଫ୍ରାଏ କର୍ମା। ଦେଖୁନ୍, ମୁଇଁ ପାଏନ୍ ବିଲକୁଲ ଏଡ଼୍ ନାଇଁ କରି ଏଥିରେ। ତ RR powder ଆଉ ନୁନ୍ ଦେଇଦେଲାକେ କେନ୍ତା ପାଏନ୍ ବାହାରି ପଡୁଛେ। ତ ଏବେ ଆମେ ଗୁଟେ ଗୁଟେ କରି ଫ୍ରାଏ କର୍ମା, ପକାମା ତାର୍ ଉପରେ। ତ ଏବେ ଆମେ ଫ୍ରାଏ ହେବାର୍କେ ଛାଡ଼ିଦେମା। ତ ଦେଖୁନ୍ ଫ୍ରେଣ୍ଡ ମାନେ, ବାଇଗଣଟା ଆମର୍ ପୁରା ଫ୍ରାଏ ହେଇଯାଇଛେ, ଭଲ୍ କରି ସିଝି ବି ଯାଇଛେ। ତ ଏବେ ଆମେ ଇଟାକେ ଆମର୍ ଚୁଲ୍ହାଟାକେ ଅଫ୍ କରିଦେମା ଆଉ ବାଇଗଣଟାକେ କାଢ଼ି ନେମା। ଯଦି ଗରମ ବାଇଗଣଟା ଏଥିରେ ପକେଇଦେମା, ତ ଦହିଟା ଆମର୍ ଛିଡ଼ିଯିବା ଆଉ ପୁରା ବେକା ହେଇଯିବା। ତ ଇଟାକେ ଆମେ ଏକ୍ସଟ୍ରା ଗୁଟେ ଜାଗାରେ କାଢ଼ି ନେମା ଆଉ ଟିକେ ନର୍ମାଲ୍ ଥଣ୍ଡା ହେବାର୍ ତକ୍ ଛାଡ଼ିଦେମା। ତ ଦେଖୁନ୍ ଫ୍ରେଣ୍ଡ ମାନେ, ବାଇଗଣଟାକେ ମୁଇଁ ଅଲଗା ଜାଗାକେ ଗୁଟେ କାଢ଼ି ନେଇଛେଁ, ଟିକେ ଜଷ୍ଟ ଥଣ୍ଡା ହେବାର୍ ତକ୍ ଛାଡ଼ିଦେମା। କାଣା ଗରମଟା ଦେଇଦେଲେ ଆମର୍ ଦହିଟା ଛିଡ଼ିଯିବା, ବେକାର ହେଇଯିବା। ଏବେ ଆମେ ତାକେ ଫୁଟାମା। ତ ଫୁଟାବାର୍ ଲାଗି ପାଏନ୍ଟା ଗରମ କର୍ମା। ଗରମ ତ ଅଛେ, ଆଉ ଟିକେ ଗରମ ହେବା। ତ ଗରମ କରବାର୍କେ ଛାଡ଼ିଦେମା। ଏବେ ଆମେ ସେଥିରେ 1 ଚାମଚ ତେଲ୍ ଦେମା। ତାର୍ ଉପରେ ଯେନ୍ ନେଇଥିଲି ପଞ୍ଚ ଫୁଟନ୍ଟା ପକେଇଦେମା। ତେଲ୍ଟା ସାଇଡ଼୍କେ ପଲେଇ ଆସୁଛେ, ହେଥିଲାଗି ମୁଇଁ ସାଇଡ଼୍ରେ ଦେଇଛେଁ। ତାକେ ଆମେ ଫୁଟବାର୍କେ ଛାଡ଼ିଦେମା। ଫୁଟନ୍ଟା ଆମର୍ ଫୁଟିଗଲାନ, ଏବେ ଆମେ ସେଥିରେ ଶୁଖା ଲଙ୍କା ଦେଇଦେମା। ଶୁଖା ଲଙ୍କାଟା ବି ଆମର ଫ୍ରାଏ ହେଇଗଲାନ, ଏବେ ଆମେ ଭୃସଙ୍ଗା ପତର ପକେଇଦେମା। ଟିକେ ଫ୍ରାଏ କରିଦେମା। ତ ଫୁଟନ୍ଟା ଆମର ପୁରା ରେଡ଼ି ହେଇଗଲାନ। ତ ଏବେ ଆମେ ଯେନ୍ ବାଇଗଣଟା କାଢ଼ିକି ରଖିଥିଲି, ସେ ବାଇଗଣଟାକେ ପକେଇଦେମା। ଆଉ ଆମର୍ ଫୁଟନ୍ଟା ଯେନ୍ ଏବେ ରେଡ଼ି ହେଲା, ତାକେ ଆମେ କର୍ଛିଦେମା। ଗରମ ଅଛି, ଆସବାର୍ ନାଇଁ। ଏଥିରେ ଆମେ କାଢ଼ିଦେମା। ତ ଦେଖୁନ୍ ଫ୍ରେଣ୍ଡ ମାନେ, ଦହି ବାଇଗଣଟା ଆମର ଏବେ ପୁରା ରେଡ଼ି ହେଇଯାଇଛେ। ଦେଖୁନ୍, କେତେ ବଢ଼ିଆ କରି ହେଇଛେ। ଦେଖୁନ୍, ମୋର୍ ଦହି ବାଇଗଣଟା ପୁରା ରେଡ଼ି ହେଇଯାଇଛେ। ଏବେ ମୁଇଁ ଗୁଟେ ଜାଗାକେ ସର୍ଭ କରି କରି ଦେଖଉଛେ ଆପଣମାନଙ୍କୁ। ତ ଦେଖୁନ୍ ଫ୍ରେଣ୍ଡ ମାନେ, ଦହି ବାଇଗଣଟା ମୋର୍ ପୁରା ରେଡ଼ି ହେଇଯାଇଛେ। ମୁଇଁ ଗୁଟେ ଜାଗାକେ ଟ୍ରାନ୍ସଫର୍ କରିନେଇଛେଁ ଆଉ ଗାର୍ନିଶ୍ କରିନେଇଛେଁ। କେତେ ବଢ଼ିଆ ଦିଶୁଛେ। ଯେନ୍ତା ଦିଶୁଛେ, ଖାଇବାର୍‌କେ ବି ହେତେ ଟେଷ୍ଟ ଲାଗ୍‌ବା। ତ ଆପଣମାନେ ବି ଘରେ ନିଶ୍ଚୟ ଟ୍ରାଏ କରୁନ୍, ନିଜେ ଖାଉନ୍, ପରିବାର ଲୋକକେ ଖୁଆଉନ୍। ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗଲା ତ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍‌କେ ନାଇଁ ଭୁଲୁନ୍। ମୋର୍ ସାଙ୍ଗେ ଯୁଡ଼ି ରହୁନ୍। ତ ଆଜିର୍ ଲାଗି ମୋର୍ ଭିଡ଼ିଓଟା ଏଣ୍ଡ କରୁଛେଁ। ତ ହର୍ ହର୍ ମହାଦେବ, ସମସ୍ତଙ୍କୁ ମୋର୍ ଜୁହାର।